ଥଣ୍ଡା ହେଇଗଲା। ଇଆଡ଼େ ଦେଖ, ଇଆଡ଼େ ଦେଖ, ମତି ଦେଖ। ପାପାନି ଦେଖିଦେ, ପାପାନି। ହାଏ କରିଦେ ତ। ହାଏ। ହାଏ। ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଲିପା ସମ୍ବଲପୁରୀ ବ୍ଲଗ୍ କେ। ଅଛନ୍ ଗୋ ବେଟା? ତ ଫ୍ରେଣ୍ଡ ମାନେ, ଆଜି ଆମେ ଯାଉଛୁଁ ମୋର୍ ମା ଘରକେ। ତ ଏଟା ମୁଇଁ ଶାଢ଼ୀ ସୁଢ଼ା ପିନ୍ଧିଲିନ, ରେଡି ହେଇ ସାରିଲିନ, ଖାଲି କୁରି କୁରା ଟିକେ ହେବି। ବାବୁକେ ରେଡି କରି ସାରିଦେଲିନ। ଆଉ ବାବୁ ଆଉ ତାର୍ ବାପା ବି ରେଡି ହେଇ ସାରିଲେନ। ହାଏ କରିଦିଅ ଟିକେ। ବାବୁ। ଠିକ୍ ଅଛେ, ତ ଚାଲୁନ୍ ଯିମା ମୋର୍ ମା ଘରକେ। ବସ, ହେତି ଅଛେ। ଅଛେ ଏଇଠି। ବାଟେ ବାଟେ ଅଛେ। ଇଟା ଆମେ କିନି ଆସ୍ଲୁ ଆଉ ଇଟା ଲଏଡାରେ କିନି ଘରକେ ନେବାର୍ ଲାଗି ନାସ୍ତା ପତର୍ ଟିକେ ଘିନ୍ଲୁ, ମାନେ ବରା ସିଙ୍ଘା ଗୁଟାଦୁ ଘିନ୍ଲୁ। ଏଟା ଏଟା ଦେଖୁନ୍, ବରା ସିଙ୍ଘା ଘିନ୍ଲୁ ଆଉ ଆସ୍ଲୁ। ତାର୍ ପରେ ବାବୁ ଫେର୍ ଗୁଟେ ଖାଇବି କହେଲା ବେଲେ ହେଟା ଗୁଟେ ଦେଲି ବେଲେ ଖାଉଥିଲା। ତେହେରୁ ଘିନ୍ଲୁ ଆଉ ଇଟା ଆସୁଥିଲୁ। ଆମର୍ ଗାଁଟା ନା ବହୁତ୍ ପାଖେ ଅଛେ, ମାନେ 13-14 କିଲୋମିଟର ହେବା ଆମର୍ ଗାଁରୁ। ତ ଏଇଟା ଦେଖୁନ୍, ଆମର୍ ଗାଁ ମୁଡ଼ର୍ ରାସ୍ତା ଏ ଏଇଟା। ଦେଖୁନ୍, କେତେ ଗଛ୍ ମାନେ ଅଛେ। ପୁରା ସବୁ ମାନେ ଦୁହି ଆଡ଼େ, ଦୁହି ସାଇଡ୍ ଆଡ଼େ ଗ୍ରୀନ୍ ଗ୍ରୀନ୍, ପୁରା ଭଲ୍ ଲାଗ୍ସି ଦେଖବାର୍ ଲାଗି। ଆଉ ଛାଏଁ ଛାଏଁ ବି ଟିକେ ଥିଲା ଯେ ଯିବାର୍ ଲାଗି ଭଲ୍ ଲାଗୁଥାଏ। ଖରା ବହୁତ୍ ହଉଥିଲା। ଏଟା ଆମେ ପହଞ୍ଚି ଗଲୁ ଘରକେ। ବେଲେ ଏଟା ବୋଉ ଘରେ ପାଏନ୍ ଗଡ଼େଇ ଦେଲେ, ଆଉ ଏଟା ଜୁହାର୍ ଝୁଙ୍କାର୍ କରୁଥିଲୁ ଆମେ। ଏଟା ଦେଖୁନ୍, ଏଟା ମୋର୍ ଦାଦା ଏ ବଡ଼ଟା, ଆଉ ଏଟା ମୋର୍ ଭଞ୍ଜା ଛୁଆ ଆଉ ମୋର୍ ପୁଅ କରି ଏଟା ଖେଲୁଥିଲେ, ହାଇ ଫାଇ କରୁଥିଲେ। ମୋର୍ ଭଞ୍ଜା ଛୁଆ ମାନେ 6 ମାସର୍ କେତେ ବଡ଼୍ ଏ ମୋର୍ ପୁଅ ଠାନୁ, ବହୁତ୍ ହୁସିଆର୍ ଏ। ଆର୍ ତାର୍ ପରେ ଏଟା ବୋହୂ ଘରେ ଚା ନାସ୍ତା ଟିକେ ଦେଲେ ପିଅ ବୋଲି। ତାର୍ ବାପା ହେଟା ଡ୍ରେସ୍ ଚେଞ୍ଜ କରିଦେଲେ, ଡ୍ରେସ୍ ମାନେ ତାକର୍ ସାର୍ଟ ଚେଞ୍ଜ କରିଦେଲେ ଆଉ ପାଲ୍ଟି ଦେଲେ। ମୁଇଁ ନି ପାଲ୍ଟି ଥେଇନ, ପଛେ ପାଲ୍ଟିବି ବୋଇଲି। ଏଟା ଚା ନାସ୍ତା ଦେଲେ ବେଲେ ଏଟା ଟିକେ ଚା ପିଉଥିଲୁ ଆମେ। ତାର୍ ପରେ କିନି ବୋହୂ ଗୋଟେ କାଏଁ କାମଟେ କରିଥିଲେ ବେଲେ, ଦାଦା କହେଲା, "ତୁଇ ରାନ୍ଧିଦେ ମୁନୁ" କହେଲା ବେଲେ ମୁଇଁ ଇଟା ମାଂସଟା ରାନ୍ଧିଦେଲି। ବୋହୂ ଘରେ ରାନ୍ଧିଥିଲେ ନ ଭାତ୍ ଆଉ ଦାଏଲ୍ ଆଗରୁ। ତାର୍ ପରେ ରାନ୍ଧି ରୁନ୍ଧା ସାରଲୁ ଆଉ ଇଟା ଖାଇକେ ଦେଇଥିଲୁ ଆମେ। ଇଟା ଖାଉଥିଲେ। ଦାଏଲ୍, ମାଂସ ଆଉ ପାପଡ଼ ଆଉ କାଏଁଟା ଥିଲା ଗା, ଆମ୍ ଆଉ ସଲାଡ୍ ବନେଇଥିଲେ। ତାର୍ ପରେ ଦାଦା ଘରେ ଖାଇସାଇଲେ, ତାର୍ ପରେ ମୁଇଁ ଆଉ ଇଟା ବୋହୂ ଘରେ ଖାଇ ବସିଥିଲୁ। ତାର୍ ପରେ ଖାଇ ପିଇ ସାରଲୁ, ଟିକେ ରେଷ୍ଟ ନେଲୁ ଆଉ ଇଟା ପୁତନା ପତର୍ ଜଗେଇଥିଲେ ଦାଦା ଘରେ ବେଲେ ମୁଇଁ ଘରକେ ଆନବି ବୋଲି ଇଟା ତୁଲୁଥିଲି। ଆମେ ରହିନି, ହେଇ ଦିନ ନ ପଲେଇ ଆସ୍ଲୁ। ଆଉ ଇଟା କିନି ମୋର୍ ମା ମରଲା ପରେ କିନି ଆମେ ଇଟା ଦାଦା ବୋହୂକେ ଡାକିକେ ଯାଇଥିଲୁ, ଦାଦା ବୋହୂ ବାପାକେ, ମାନେ ଯେନ୍ ଡାକି ନି ଯିସନ୍ କେଁ, ଡାକି ଗଲେ ଯେ ଆଏସନ୍, ହେଥିଲାଗି ଆମେ ଡାକିକେ ଯାଇଥିଲୁ। ତାର୍ ପରେ ଇଟା ଆମେ ପଲେଇ ଆଇଲୁ। ଆଉ ବାବୁ ଏନ୍ତା ଜିଦ୍ କଲା ନା ଗାଡ଼ି ଲାଗି ଯେ ଆସ୍ଲା ବେଲେ ବାଟେ ଲଏଡା ନେ ଇଟା ଅଟକିଥିଲୁ ଗାଡ଼ି ଟିକେ ଘିନବାର୍ ଲାଗି, ଗାଡ଼ି ଗୁଟେ ବାବୁର୍ ଲାଗି। ମୋର୍ ଭଞ୍ଜା ଛୁଆଟା ଦେଖଲା ଆଉ କାନ୍ଦୁଥିଲା, ମାନେ ଦିଅ ବୋଲି ମତେ। ବେଲେ ଚଲ୍ ଘିନିଦେମା ବୋଲି ଘୁରେଇ କରି ଇଟା ଆନିଥିଲୁ, ଆଉ ଇଟା ବାଧ୍ୟ ହେଇକରି ଗୁଟେ ଘିନବାର୍ କେ ପଡଲା। ଆଉ ମୋର୍ ଲାଗି ବି କିଛି ସାମାନ୍ ଘିନବାର୍ ଥିଲା, ମାନେ ଷ୍ଟେସନାରୀ ସାମାନ୍, ତ ଇଟା ଘିନୁଥିଲି। ମାନେ ହେ ଟିକିଲି, କଜଲ, ପାଉଡର ହେନ୍ତା କାଣା କାଣା ଘିନବାର୍ ଥିଲା, ତ ମୁଇଁ ଇଟା ଘିନୁଥିଲି। ଆଉ ବାବୁ ଲାଗି ବି ଗାଡ଼ି ଗୁଟେ ଘିନିଦେଲି। ଏଟା ଦେଖୁନ୍, ଗାଡ଼ି ଧରିଛେ ସେ। ତାରପରେ ଆମେ ପଲେଇ ଆସିଲୁ ଘରକେ। ଏବେ ଇଟା ଆସ୍ଲୁ ମା ଘରନୁ, ଆଉ ଭିଡିଓଟା ମୁଇଁ ଏଠାନେ ଏଣ୍ଡ କରୁଛେଁ। ଯଦି ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା ବେଲେ ଜରୁର ଗୋଟେ ଲାଇକ୍ କରବେ ଆଉ କମେଣ୍ଟରେ ଜଣାବେ କେନ୍ତା ଲାଗଲା ଯେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ରହୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ବାଏ ବାଏ।